ନମସ୍କାର। ଇ ବର୍ଷ ପ୍ରତି 1 ଏକରରେ 12 କୁଇଣ୍ଟାଲ, ଅଣଜଳସେଚିତ ଜମିରେ 12 କୁଇଣ୍ଟାଲ ଧାନ ବିକି ପାରବେ, ଟୋକନଟା ଆସବା। ଆଉ ଜଳସେଚିତ ଜମି ଯେନ୍ଟା କି ଆମର କେନାଲ ସୁବିଧା, ବୋରୱେଲ, LI point ଯେନ୍ ମାନଙ୍କର ଅଛେ, ସେମାନକେ ପାନିର ସୁବିଧା ଥିଲେ ସେମାନେ ପ୍ରତି 1 ଏକରରେ 19 କୁଇଣ୍ଟାଲ ଧାନ ବିକି ପାରବେ। ଆଉ ଆମେ ଯେନ୍ ଚାଷ କରିଛୁଁ, ଆମର ଅଣଜଳସେଚିତ ଜମି ଯେନ୍ଟା କି ପାନିର ସୁବିଧା ନା, ଶୁଖା ଏରିଆ ଯେନ୍ ଚାଷ କରଛୁଁ, ଯେନ୍ଟା କି ପତ୍ରା ଜମି, ବାହାଲ ଜମିରେ ଆମେ ଚାଷ କରଛୁଁ, ସେ ଚାଷୀ ଭାଇମାନେ 1 ଏକରରେ 12 କୁଇଣ୍ଟାଲ ଧାନଟା ବିକି ପାରବେ। ଦେଖୁନ୍, ଟୋକନଟା ଏବେ ତକ୍ ବି ନେଇ ଆସବାର୍ ତାଲ କି ନୋଟିଫିକେସନ ଗେଜେଟ ବି ଜାରି ନି କରବାର୍। ଯେତେବେଲେ ଗେଜେଟ ନୋଟିଫିକେସନ ଜାରି କରବେ, ଆମେ ଭିଡିଓଟା ବନେଇଦେମୁ। ଆପଣ ଜାନି ରଖବେ ଯେ ଆପଣ ବି ନିଜର ମୋବାଇଲରେ ନିଜେ କାଲକୁଲେଟର କରିକିରି ଆପଣ କେତେ ଏକର ଆଉ କେତେ ଡିସମିଲରେ ଯଦି ଆପଣ ଧାନ ମଣ୍ଡି ପଞ୍ଜୀକରଣ କରଛନ୍ ବୋଇଲେ କେତେ ଏକର ଟୋକନ ଆସବା, ଆପଣ ନିଜେ ଜାନି ପାରବେ। ସେଥିର୍ ଲାଗି ଆପଣଙ୍କର ମୋବାଇଲର କାଲକୁଲେଟରକେ ବାହାର କରବେ। ଚାଲୁନ୍, କାଲକୁଲେଟର ବାହାର କରୁନ୍। କାଲକୁଲେଟର ବାହାର କଲା ପରେ ଆପଣ ଉଦାହରଣ ସ୍ୱରୂପ ଧରି ନଉନ୍, ଜଣେ ଚାଷୀ ଭାଇଙ୍କର 1 ଏକର 75 ଡିସମିଲ ଜମି ଅଛେ, ତ ସେମାନେ କେତେ କୁଇଣ୍ଟାଲର ଧାନର ଟୋକନ ଆସବା ସେମାନେ କେନ୍ତା ଜାନବେ? ସେଥିର୍ ଲାଗି ଇନେ ଲେଖବେ, କାଲକୁଲେଟରରେ 1 ଲେଖବେ। 1 ଲେଖିକରି ଇନେ ଡଟ୍‌ରେ ଯେନ୍ ଦେଖୁନ୍, ଡଟ୍ ବୋଲି ଗୁଟେ ଚିହ୍ନ ଅଛେ, ଇଟା ଡଟ୍‌କେ ଦେବେ। ଡଟ୍ ଦେଲା ପରେ 75 ଡିସମିଲ ଲେଖବେ। 75 ଡିସମିଲ ଲେଖଲା ପରେ ଗୁଣନକେ ଛିବେ, ଇଣ୍ଟୁକେ। ଇଣ୍ଟୁକେ ଛିଲା ପରେ 12, ପ୍ରତି କୁଇଣ୍ଟାଲକେ, ପ୍ରତି 1 ଏକରେ 12 କୁଇଣ୍ଟାଲ ବିକବାର୍ ଲାଗି 12 କିନେ ସେଭ୍ କରବେ। ଦେଲା ପରେ ଦେଖୁନ୍, 1 ଏକର 75 ଡିସମିଲକେ ଗୁଣନ କଲା ପରେ 12, ଗୁଣନ 12 କଲା ପରେ ସେ ଚାଷୀ ଭାଇ ପ୍ରତି 1 ଏକରରେ ଅଣଜଳସେଚିତ ଜମି, ଯେନ୍ଟା କି ପତ୍ରା ଜମି, ବାହାଲ ଜମି, ଶୁଖା ଏରିଆରେ ସେମାନେ 21 କୁଇଣ୍ଟାଲ ଧାନର ଟୋକନ ସେମାନକେ ରେକମେଣ୍ଡ କରି ଆସବା। ଆଉ ଯେନ୍ ମାନଙ୍କର ଜଳସେଚିତ ଅଛେ, ସେମାନେ କେନାଲ, ବୋରୱେଲ, LI point ସେମାନେ ସୁବିଧା ଅଛେ ବେଲେ ସେ ଚାଷୀ ଭାଇକେ ଧରି ନଉନ୍ ତାକର ହଉଛେ 1 ଏକର 18 ଡିସମିଲ ବେଲେ ସେମାନେ କେତେ ତାଙ୍କର ଟୋକନଟା ଆସବା, ସେମାନେ 19ରେ ଗୁଣନ କରବେ, ପ୍ରତି 1 ଏକର 19 କୁଇଣ୍ଟାଲ ଧାନ ବିକି ପାରବେ, ସେଥିରେ 19 ଦେବେ। 19 ଦେଲା ପରେ ଦେଖୁନ୍, 22 କୁଇଣ୍ଟାଲ 42 କେଜି ସେ ଚାଷୀ ଭାଇ ପ୍ରତି ଏକରକେ ସେମାନେ ବିକି ପାରବେ, ଆର୍ ତାଙ୍କର ସେ ଟୋକନ ବି ସେଥିରେ ଆସବା, 22 କୁଇଣ୍ଟାଲ 42 କେଜିର ଆସବା। ଇ ପ୍ରକାର ନିଜେ ବି ନିଜର ମୋବାଇଲରେ କାଲକୁଲେଟର କରିକି ଜାନି ପାରବେ ଯେ ଆପଣ ଯେତେବେଲେ ଧାନ ମଣ୍ଡି ରେଜିଷ୍ଟ୍ରେସନ କରିଥିଲେ, ଯେତେ ବି ଆପଣ ଜମି ଦେଇଥିଲେ, ସେ ହିସାବେ ଆପଣକେ ଟୋକନ ହେବା। ଆପଣ ନିଜେ ବି ଜାନି ପାରବେ ଯେ ମୋରଟା ଏତେ ଟୋକନ ହେବା ବୋଲି। ଦେଖୁନ୍, ଏବେ ପର୍ଯ୍ୟନ୍ତ ବି ଆରମ୍ଭ ନି ହେବାର୍ ତାଲ ଧାନ ମଣ୍ଡି ଲାଗି। ଯେନ୍ ଜିଲ୍ଲାରେ ଆଗ ବି ହେବା କାହାକେ, ଯେନ୍ ଜିଲ୍ଲାର କାମ ଯଦି ଜଲ୍ଦି ସରଲା କାଗଜ ପତ୍ର ବୋଲେ ସେମାନେ ଜଲ୍ଦି ବିକି ପାରବେ, ଆଉ ଯେନେ ଘିନା ବିକନା କରବେ। ଏଟା ଆରମ୍ଭ ହେଇଯିବା। ଗୋଟେ ଥର ସମସ୍ତେ ଗୋଟେ ଜିଲ୍ଲାରେ ନି ହୁଏ, ଆମର ଓଡ଼ିଶାର ପ୍ରତି ଜିଲ୍ଲାରେ କାହାରଟା ଆଗେ ହେବା, କାହାରଟା ପଛେ ହେବା, ଧାନ ବିକି ପାରବେ। ଆପଣ ମାନେ କାଲକୁଲେଟର ବାହାର କରି ଚେକ୍ କରି ସାରଲା ପରେ ଦେଖୁନ୍, ଇ ୱେବସାଇଟଟା ମୁଇଁ ଆମର ଭିଡିଓର ଡିସ୍କ୍ରିପସନ ଦେଇଦେମି, ଯେନ୍ଟା କି ଫୁଡ ଓଡ଼ିଶାର। ଆପଣ ଲିଙ୍କକେ ଛିକିରି ବି ଡାଇରେକ୍ଟ ୱେବସାଇଟ ପୋର୍ଟାଲକେ ଆସବେ। ଯେତେବେଲେ ଟୋକନ ନେବା, ସେ ବେଲକେ ଆମେ ଗୁଟେ ଭିଡିଓ ବନେଇଦେମୁ ଯେ ଆପଣ ଟୋକନ କେନ୍ତା କି ଜେନେରେଟ କରବେ ଧାନ ବିକବାର ଲାଗି, ଆଉ ଭିଡିଓ ଦେଖିକିରି ଆପଣ ଧାନ ବି ବିକି ପାରବେ ଟୋକନ ଜେନେରେଟ କରିକିରି। ଇ ପ୍ରକାର ଆପଣ ମାନେ ବି ଆମର ଭିଡିଓକେ ଦେଖୁଥାଉନ୍, ଆମକୁ ଉତ୍ସାହିତ କରୁନ୍। ଆମର ଚ୍ୟାନେଲକେ ନୂଆ ହେଇକି ଦେଖୁଛନ୍, ସବସ୍କ୍ରାଇବ କରୁନ୍, ଗୁଟେ ଲାଇକ୍ କରି ଗୁଟେ କମେଣ୍ଟ କରିଦଉନ୍ ଆପଣ କେନ୍ ପ୍ରକାର ଭିଡିଓ ଦେଖବାର୍ ଲାଗି। ଆମର ଭିଡିଓ ଯଦି ଆପଣ ମାନେ ପସନ୍ଦ ଆସୁଥାଏ, ଆମର ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।